ତିନ୍ ଲେନ୍, ଦୁଇ ଲେନ୍, ଇନ ଗୁଟେ ଛକ୍ ଲେନ୍। ମୋର୍ ନାଁ ମୁରଲୀଧର ମାଝୀ ଆଜ୍ଞା, ମୋର୍ ଗାଁ ହଉଛେ ପାଷ୍ଟିକୁଡ଼ି, ପଞ୍ଚାୟତ ପାଷ୍ଟିକୁଡ଼ି। ଆଜ୍ଞା, ଦେଖୁନ୍ ସାର୍, ଇଟା ଖତ୍ ଲାଗି ଆଇଛୁ, କାଲି ଠାନୁ ଆଇଛୁ ଆଜ୍ଞା। ସେ ଖତ୍ ବି ତାର୍ ମାନେ 350 ବୁରା ବୋଲିକରି କହୁଛନ୍, ମାତ୍ର ପବ୍ଲିକ ତାର୍ ମାନେ 1000 ଲୋକ୍ ଆଇଛନ୍ ଆଜ୍ଞା। ହେନ୍ତା କରି ତାର୍ ମାନେ ତିନି ଥର ହେଲାନ ଆଜ୍ଞା, ଆମେ ଫିରି ଫିରି ଯାଉଛୁ ଆଜ୍ଞା। କେନ୍ ଦିନେ ତାର୍ ମାନେ ଚାଷୀ ତାର୍ ମାନେ ଠିକ୍ ମୂଲ୍ୟରେ ତାର୍ ମାନେ ଖତ୍ ଟିକେ ନାଇଁ ପାଇ ପାରବା। ଯେତ୍କି ଚାଷ କରିଛ, ଏତ୍କି ଖତ୍ ପାଇବେ? ଆଜ୍ଞା? ଯେତ୍କି ଚାଷ କରିଛନ୍, ଏତ୍କି ଖତ୍ ଆଇଛେ କେଁ? ନାଇଁ ଆଜ୍ଞା, ନାଇଁ ଆସବା ଆଜ୍ଞା। ଖାପେ ଖାପେ ନାଇଁ ହୁଏ ନା ଆଜ୍ଞା, ଗୋଟେ ଗୋଟେ ଦାନା ନାଇଁ ହୁଏ ନା, ଯେତେ ଖତ୍ ଆଇଛେ ଯେ। ଗୋଟେ ଗୋଟେ ଚାଷୀ ତାର୍ ମାନେ 10 ଏକର, 15 ଏକର ତାର୍ ମାନେ ଚାଷ କରିଛନ୍, କପା କରିଛନ୍। ଖାଲି 300 ବୁରା ଖାଲି ଆସୁଛେ, ଏକା ମାରେ ଆସଲେ ବୋଲେ ଠୋ କରି ଭାଗି ଯାଉଛେ। କାହାକେ ନାଇଁ ମିଲବା, 2 ଦିନ 3 ଦିନ ଭୋକେ ଶୋଷେ ତାର୍ ମାନେ ରହି କରି ତାର୍ ମାନେ ଆମେ ଠିଆ ହେଇ କରି ତାର୍ ମାନେ ଆମେ ନାଇଁ ପାଇ ପାରବା। ସାର୍ ନାଇଁ ମିଲେ କାଣା? ଆଜ୍ଞା? ଏଇ ଟାଇମରେ ସାର୍ ନାଇଁ ମିଲେ କାଣା? ଆଜ୍ଞା, ଦେଖ, ସାର୍ ନାଇଁ ମିଲଲେ ଚାଷୀ ପୁରା ହନ୍ତସନ୍ତ ଆଜ୍ଞା। ଯଦି ଠିକ୍ ସମୟରେ ଯଦି ଆମେ ଯଦି ଖତ୍ ୟୁରିଆ ଟିକେ ନାଇଁ ଦେମୁ କି ଇଟା ଇଏ ନାଇଁ କରିବୁ ନା, ଚାଷ ବୁଡ଼ି ଯିବା ଆଜ୍ଞା। ଦେଖଲେ ଆମେ ଋଣ କରିଛୁ ଆଜ୍ଞା। ଋଣ ଯଦି ଚାଷ ଠିକ୍ ସମୟରେ ହେଲେ ତ ଆଜ୍ଞା ଆମେ ଅମଲ କରି କରି ଋଣ ବି ଆମେ ଇଏ କରମୁ, ବାନ୍ଧମୁ। ଆର୍ ଯଦି ଇଟା ଯଦି ଚାଷ ଯଦି ବୁଡ଼ଲା ବୋଲେ ଆମେ ତାର୍ ମାନେ ବୁଡ଼ି ଯାଉଛୁ ନା ଆଜ୍ଞା। ପଇସା ତାର୍ ମାନେ ସେ ଲୋନ୍ ବି ବାନ୍ଧି ନାଇଁ ପାରୁଛୁ। ଧାର କରଜ ଯେନ୍ଟା ଆମେ କରିଥିମୁ ସେଟା ବି ତାର୍ ମାନେ ଆମେ ନାଇଁ ବାନ୍ଧି ପାରବା। 3 ଦିନ ହେଲାନ ସାର୍ ଲାଗି ଆସୁଛୁ ଆଜ୍ଞା, ସାର୍ ନାଇଁ ମିଲବାର, ନାଇଁ ଦେବାର ବୋଇଲେ ପଲେଇ ଯାଉଛୁ। ଆଜି 3 ନମ୍ବର ଆସ୍ଲୁନ, 3 ନମ୍ବରରେ ବି 4:30 ବଜେ ଆସିଛୁ। ସାର୍‌ର ନାଁ ଗାଁ ନାଇଁ, କି ସେ ଲୋକର୍ ନାଁ ଗାଁ ନାଇଁ, ନା ଗୁଲାଘରର ନାଁ ଗାଁ ବି ନାଇଁ। ଦେଖଲା ମାତ୍ରକେ ହଜାର ହଜାର ଲୋକ୍ ଜମେଇ ଦେଇଛନ୍ ଆଜ୍ଞା। ତ ଏନେ କାଣା ଆମେ ସୁବିଧା କର୍ମା? ଗୁଲାଘର ବୋଲିକି ଭାବୁଛୁ, ପଞ୍ଚାୟତ ବୋଲିକି ଭାବୁଛୁ, ଆମର୍ ଖବର କେ ନାଇଁ ଜାନବା। ସଫିସିଏଣ୍ଟ ସାର୍ ଆସିଛେ? ନାଇଁ ସାର୍, ସଫିସିଏଣ୍ଟ ସାର୍ ଆସିଥିଲେ ଏତେ ଗୁଲଗୁଲା କାହିଁକି ହେତୁ? ଦେଖୁଛନ୍ ତ ଆପଣ ବି, ଏତେ ଗୁଲଗୁଲା ହଉଛୁ ଯେ। ନିଜର ଯେକୌଣସି ଜିନିଷ ଗୁଟେ ଦିନ ଜୁଗୁଛୁ, 4 ବଜା ତକ୍ ବି ଜୁଗି କରି ଆମେ ରହି ଦେଖୁଛୁ ଆଜ୍ଞା। ପାଣି ପିଇବାର ଲାଗି ବି ଏଇ ଜାଗାରେ ଦେଖୁଛନ୍ ଅସୁବିଧା, ଟିଫିନ କରବାର ଲାଗି ଅସୁବିଧା, କିଛି ଜିନିଷ ମିଲୁନାହିଁ ଏଇ ଜାଗାରେ, ଯେନ୍ତା ଜାଗାରେ ଗୁଲାଘର ବି ଅଛି। ଯେ ସାର୍ ନାଇଁ ମିଲଲେ କାଣା? ସାର୍ ଯଦି ନାଇଁ ମିଲଲେ ଆଜ୍ଞା, ଆମର ପରିବାର ପୁରା ଧ୍ୱଂସ ଆର୍ ଜମିନ ବି ଧ୍ୱଂସ ହେଇଯିବା। କେତେ ପରିଶ୍ରମ କରିଛନ୍? ଆଜ୍ଞା, ପରିଶ୍ରମ 10 ଏକର ଜମିନ ମୁଇଁ ଚାଷ କରିଛେ ବୋଲେ କେତେ ପରିଶ୍ରମ କରିଥିବି ଯେ। ଆଜ୍ଞା, 10 ଏକରକେ ବର୍ତ୍ତମାନ 10 ବସ୍ତା ଖତ ଆମେ ଦଉଛୁ, ଏକରକେ ବସ୍ତେ ଖତ ଦିଆ ହଉଛି। ଏବେ ଏକଡ଼େ ମିଲଲେ ବି ଏକଡ଼େ ବଚେଇ ପାରମୁ କହିଲୁ ଆଜ୍ଞା, 9 ଏକର ଡାଉନ ହେଲେ ବି ଚଲବା, ଖାଇବାର ଲାଗି ମିଲଲେ ବି ଚଲି ପାରମା, ବିକମା କାଣା ଆଜ୍ଞା? ସବୁ ତ ଋଣ ଲାଗି କରି ଆମେ ଏଟା ଚାଷ କରୁଛୁ, ସେ ଋଣ କେନ୍ ଆଡୁ ସୁଝି ପାରମା?